ଘରକେ ଚିଙ୍ଗଡ଼ି ଆସିଲେ ତ ଚିଙ୍ଗଡ଼ି ଝୋଲ ଏକା ବନାସି। ହେଲେ ଆଜି ଅଲଗା କାଣା ଗୋଟେ ବନାମା। କାଣା ବନବା ଯେ କହି ଦେଖ ତ। ପହଲା ମୁଇଁ ଚିଙ୍ଗଡ଼ି ସଫା କରିକିରି ତାର ଉପରେ ଚାଉଲକୁ କର୍ଣ୍ଣଫ୍ଲୋର, ହଳଦୀ, ନୁନ୍, ମିର୍ଚା ଗୁଣ୍ଡ ଆର୍ ମୋଟା ମସଲା ଆର୍ ଲେମ୍ବୁ ଟିକେ ଦେଇକରି ଗୁଲେଇ ଦେଲି। ତାରପରେ ତାହାକେ ଘାଏର ଛାଡ଼ିଦେଲି ହେନ୍ତା। ଆର୍ ଘାଏ ଗଲା କି ତାହାକେ ଗୁଟେ ଗୁଟେ କରି ତେଲରେ ଫ୍ରାଏ କରିଦେଲି। କାହା କାହାକେ ଏନ୍ତା ଛାନଲା ଚିଙ୍ଗଡ଼ି ଭଲ୍ ଲାଗ୍ସି କହିବ ତ? ଫାଷ୍ଟ କରି ଏନ୍ତାଟା ମୁଇଁ ପୁରୀ ବିଚ୍ରେ ଖାଇଥିଲି ଆଉ ସେଟା ମୋତେ ବହୁତ ଭଲ୍ ଲାଗିଥିଲା। ଆର୍ ଘରକେ ଆସିଲା ପରେ ବି ମୁଇଁ ବହୁତ ଥର ସେଟା ବନାଇଲ। ଚିଙ୍ଗଡ଼ି ସାଙ୍ଗେ ଆଜି ମୁଇଁ ବାଙ୍ଗଡ଼ା ମାଛର ତାୱା ଫ୍ରାଏ ବି କରିଥିଲି। ଆର୍ ଇ ମାଛର ଟେଷ୍ଟ ବି ବହୁତ ଭଲ୍। ଏଇଟା ଦେଖବାର୍ ଲାଗି ଯେତେ କ୍ରିସ୍ପି ଥିଲା, ଖାଇବାର୍ ଲାଗି ବି ଏତେ ଟେଷ୍ଟି। ଭିଡ଼ିଓ କେନ୍ତା ଲାଗଲା କହିବ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ଗୋଟେ ନୂଆ ଭିଡ଼ିଓ ଦେଖବାର୍ ଲାଗି।